Hello friends, welcome to my new video. ତ ତମେ ଜାନିଥିବ, ମୁଇଁ ଗୁଟେ ସମ୍ବଲପୁରିଆ କ୍ରିଏଟର୍ ଆଏ, ତ ସପୋର୍ଟ କର, ଫାଇଦାରେ ରୁହ। ଆଉ ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ। ତମେ ଥମ୍ବନେଲ୍ରୁ ଦେଖି ସାରବନ ଯେ ମୁଇଁ ଆଜି କେନ୍ ବାବଦରେ କହେମି। ତ ଫୋନ୍ପେରୁ ଯଦି ଅଲଗା ରଙ୍ଗ ନମ୍ବରକେ ପଇସା ପଲେଇଛେ, ତ କେନ୍ତା ରିଟର୍ନ ଆନମା? ତ ଏଇ ଭିଡ଼ିଓକେ ପହଲା ଟିକେ ଦେଖିନ୍ ଦିଅ। ଭାଇ, ତୋର୍ ନିକେ ପଇସା ପଠେଇ ଦେଇଛେଁ, ଦେଖ୍। କାଣା? ର, ଦେଖୁଛେଁ, ର। ଓ ନୋ, ଅଲଗା ଲୋକର୍ ନି ପଇସା ପଲେଇଗଲା। हे हरि राम कृष्ण जगन्नाथ प्रेमानंदी, ये क्या हुआ? କାଣା ତମର୍ ପଇସା ବି ହେନ୍ତା ବହୁତ ଥର ରଙ୍ଗ ଆକାଉଣ୍ଟକେ ବା ଅଲଗା ଲୋକର୍ ନିକେ ପଇସା ପଲେଇ ଯାଇଛେ ଆଉ ରିଟର୍ନ ଆନି ନି ପାରଲ? ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖ, ତମର୍ ପଇସା 100% ରିଟର୍ନ ହେବା। ଆର୍ ସତ୍ ନି ଲାଗବାର୍ ବୋଲେ ପ୍ରୁଫ୍ ଦେଖିନିଅ। ତ ଇନୁ ଦେଖ, 3 ଦିନ ପରେ ମୋର୍ ପଇସାଟା ପଲେଇ ଆଇଲା ରିଟର୍ନ, ତମରଟା ବି ରିଟର୍ନ ଆଇବା, ପ୍ରୋସେସ୍କେ ପୁରା କର। इतनी खुशी, इतनी खुशी मुझे आज तक नहीं। ତ ଚାଲ, ଭିଡ଼ିଓକେ ଷ୍ଟାର୍ଟ କର୍ମା ଆର୍ କେନ୍ତା କରି ପଇସା ଆନମା, ସେ ପ୍ରୋସେସ୍ଟା କର୍ମା। आइए देखते हैं, मजा आएगा। ତ ପହଲା କ୍ରୋମ୍କେ ଓପନ୍ କର୍ମା, ତାପରେ ଇନ ସର୍ଚ୍ଚ କର୍ମା NPCI। ତାପରେ ଆସିଗଲା ଦେଖ, ନ୍ୟାସନାଲ୍ ପେମେଣ୍ଟ, ତ ଏଟା କ୍ଲିକ୍ କରିଦେମା। ତ ଡାଇରେକ୍ଟ ମୋରଟା ୱେବସାଇଟ୍କେ ପଲେଇ ଆଲା। ତାପରେ ଇନ ଦେଖ, ଥ୍ରୀ ଲାଇନ୍ ଅଛେ, ଥ୍ରୀ ଲାଇନ୍କେ କ୍ଲିକ୍ କର୍ମା। ତାପରେ ଗେଟ୍ ଇନ୍ ଟଚ୍ ବୋଲି ଅପସନ୍ଟେ ଅଛେ, ଏଟା କ୍ଲିକ୍ କର୍ମା। ତାପରେ UPI complain ବୋଲି ଅପସନ୍ଟେ ଅଛେ, ଏଟା କ୍ଲିକ୍ କର୍ମା। ତାପରେ ତଲକେ ତଲକେ ଆମା, ଟ୍ରାଞ୍ଜାକ୍ସନ୍ ବୋଲି ଅପସନ୍ଟେ ଅଛେ, ପ୍ଲସ୍ ଚିହ୍ନକେ କ୍ଲିକ୍ କର୍ମା। ତାପରେ ଇନ ଦେଖ, ପହଲା ମାଗିଛେ ସେଟଲ୍ ନେଚର ଅଫ୍ ଟ୍ରାଞ୍ଜାକ୍ସନ୍। ତ ଇନ ଦେଖ, ତଲକେ ସର୍ଚ୍ଚ ଚିହ୍ନା ବୋଲି ଆଇଛେ, ଏଟା କ୍ଲିକ୍ କର୍ମା ଫାର୍ଷ୍ଟ। ଆଉ ଇନୁ କେତେଟା ଜିନିଷ୍ ଭରଲେ ଯାଇକିରି ତୁମର ପଇସା ରିଟର୍ନ ହେବା, UPI ID, transaction ID ସବୁ ଭରଲେ ଯାଇକି, ନାଇଁ ହେଲେ କେନ୍ତେ କରି ଜାନବା, ରିଟର୍ନ କରବା ଗଭର୍ନମେଣ୍ଟ? ତ ଇନୁ କେତେଟା ଜିନିଷ୍ ଦିଆ ପଡବା। ତ ଇନୁ ମାଗିଛେ person to person. Person to person ବୋଇଲେ ଜଣେ ସାଧା ଲୋକର୍ନୁ ବେପାରୀ ନିକେ ଯାଇଛେ କି ଜଣେ ସାଧା ଲୋକର୍ନୁ ସାଧା ଲୋକ ନି ଯାଇଛେ ବୋଲି ମାଗୁଛେ। ତ ଆମରଟା ସାଧା ନୁ ସାଧା ଯେହେତୁ ପର୍ସନ୍ ଟୁ ପର୍ସନ୍, ତ ପର୍ସନ୍ ଟୁ ପର୍ସନ୍ ମାରମା। ତାପରେ 2 ନମ୍ବର ଦେଇଛେ ସିଲେକ୍ଟ ଇସ୍ୟୁ ଟାଇପ୍, ତ ଇଟା କ୍ଲିକ୍ କର୍ମା। 3 ନମ୍ବର ଆମରଟା, ତ 3 ନମ୍ବର କହୁଛେ inquiry transaction to other account। ତ ବୋଇଲେ ଅଲଗା ଆକାଉଣ୍ଟକେ ଟ୍ରାଞ୍ଜାକ୍ସନ୍ ହେଇଛେ କେଁ ବୋଲି କହୁଛେ, ତ 3 ନମ୍ବରକେ କ୍ଲିକ୍ କର୍ମା। ତାର ତଲକେ ଆମା କମେଣ୍ଟ ବୋଲି ଅପସନ୍ଟେ ଦେଇଛେ, ଇନୁ ଯାଣା ଲେଖିଦେଲେ ଚଲସି। ତ ଆମେ ଲେଖିଦେମା ପ୍ଲିଜ୍ ରିଟର୍ନ ମନି। ତ ଇନୁ ପ୍ଲିଜ୍ ରିଟର୍ନ ମନି ଲେଖିଦେମା। ତାପରେ ତଲକେ ଆମା ଇନୁ ଟ୍ରାଞ୍ଜାକ୍ସନ୍ ଆଇଡି ମାଗୁଛେ। ତ ଟ୍ରାଞ୍ଜାକ୍ସନ୍ ଆଇଡି ଯଦି ଫୋନ୍ପେରେ କରିଛ ବୋଇଲେ କେନ୍ ଜାଗାନୁ ଟ୍ରାଞ୍ଜାକ୍ସନ୍ ଆଇଡି ପାମା, ଚାଲ ଜାନମା। ତ ଫୋନ୍ପେକେ ପଲେଇ ଆମା। ତ ଫୋନ୍ପେର ହୋମ୍ ପେଜ୍କେ ପଲେଇ ଆମା। ଫୋନ୍ପେର ହୋମ୍ ପେଜ୍କେ ପଲେଇ ଆଲା ପରେ ଦେଖ, ହିଷ୍ଟ୍ରି ବୋଲି ଅପସନ୍ଟେ ଅଛି, ଏଟା କ୍ଲିକ୍ କର୍ମା। ତାପରେ ମୁଇଁ 40 ଟଙ୍କା ଦେଖ ପଠେଇଛେଁ, ତ 40 ଟଙ୍କା କ୍ଲିକ୍ କର୍ମା। ତାପରେ ଇନ ଦେଖ, ଟ୍ରାଞ୍ଜାକ୍ସନ୍ ଆଇଡି ବୋଲି ଅପସନ୍ଟେ ଅଛେ, ଦେଖ ବହୁତ ଲମ୍ବା ଦେଇଛେ। ଆର୍ ଇଆଡ଼େ କପିର ଚିହ୍ନା ଦେଇଛେ ଦେଖ, ତ କପିକେ ମାରିଦମା। ତ ମୋରଟା କପି ହେଇଗଲା, ଦେଖ ତଲେ ବତଉଛେ। ତ ଫେର୍ ବେକ୍ ଆମା। ଆର୍ ଇନ ଟ୍ରାଞ୍ଜାକ୍ସନ୍ ଆଇଡି ନୁ ପେଷ୍ଟ କରିଦମା। ତ ଟ୍ରାଞ୍ଜାକ୍ସନ୍ ଆଇଡି ପେଷ୍ଟ ହେଇଗଲା। ତାପରେ ଇନୁ ବ୍ୟାଙ୍କ ମାଗିଛେ, ତ କେନ୍ ବ୍ୟାଙ୍କ ଯେ ସିଲେକ୍ଟ କର୍ମା। ତ ବ୍ୟାଙ୍କ ବରୋଦା ଏ ମୋରଟା, ତ ବରୋଦା ସିଲେକ୍ଟ କରିଦେଲି। ତାର ତଲକେ ଆମା, ଇନୁ UPI ID ମାଗିଛେ। UPI ID କେନ ପାମା? ଦେଖ, ତମର ଫୋନ୍ପେରୁ ମିଲବା। ତ ବେକ୍ ଫୋନ୍ପେକେ ଆମା, ତ ଫୋନ୍ପେର ହୋମ୍ ପେଜ୍ରୁ UPI ID ବୋଲି ଅପସନ୍ଟେ ଅଛେ, ଦେଖ, ଏଟା କ୍ଲିକ୍ କର୍ମା। ତାପରେ ଇନୁ ଦେଖ, ତମର ଯେନ୍ UPI active ଥିବା, ସେ UPI ରେ ଏନ୍ତା ଶାଗୁଆ ଚିହ୍ନା ଥିବା। ତ ଏଇଟା ତଲେ କପିର ଚିହ୍ନା ଦେଇଛେ, କପି କରିଦେମା। ଆର୍ ଫେର୍ ବେକ୍ ପଲେଇ ଆମା। ଆର୍ ଯେନ୍ UPI ID ରୁ ପଇସା ପଠେଇଥିବ, ସେଥିରୁ ସେ UPI ID ଦେବାର୍ ପଡବା। ତ ଇନୁ ମୋରଟା ହେତି ପଠେଇଥିଲି, ତ ହେ UPI ID ଦଉଛେଁ, ତ ଇନ ପେଷ୍ଟ ମାରିଦେମା। ତାପରେ ଇନ ଦେଖ, ଆମାଉଣ୍ଟ କେତେ ଟଙ୍କା ପଠେଇଛ ବୋଲଛେ, ମୁଇଁ 40 ଟଙ୍କାର କରୁଛେଁ, ତ 40 ଟଙ୍କା ଲେଖମା। ତାର ତଲକେ ଆମା, ଡେଟ୍ ଅଫ୍ ବାର୍ଥ କେଭେ ପଠେଇଥିଲ ଏ ମାଗୁଛେ, ଡେଟ୍ ଅଫ୍ ବାର୍ଥ। ତ ମୁଇଁ ଆଜି ହିଁ ପଠେଇଥିଲି। Please like, share and subscribe. ତାପରେ ଇନ ଦେଇଛେ ଇମେଲ୍ ଆଇଡି। ତମର ଇମେଲ୍ ଆଇଡି ଦେବ ବୋଇଲେ କେନ୍ ଅସୁବିଧା ସୁବିଧା ତମକୁ କଣ୍ଟାକ୍ଟ କରବେ, ଇମେଲ୍ରେ ମେସେଜ ପଠାବେ, ତ ଇମେଲ୍ ଆଇଡି ଦେଇଦେମା। ତ ଇମେଲ୍ ଆଇଡି ଦେଇ ସାରିଲା ତଲକେ ଆମା, ତମର UPI ID ବା ଫୋନ୍ପେରେ କେନ୍ ନମ୍ବର ଲିଙ୍କ୍ ଅଛେ, ଫୋନ୍ପେରେ ନମ୍ବର ମାଗୁଛେ, କେନ୍ ନମ୍ବର ଲିଙ୍କ୍ ଅଛେ ଯେ, ତ ଫୋନ୍ ନମ୍ବର ଦେଇଦେମା, ମୋବାଇଲ ନମ୍ବର। ତାପରେ ଇନ ଦେଖ, ଚଏସ୍ ଏ ଫାଇଲ୍ ଲେଖୁଛେ। ତ ଇନ ତମେ ଯେନ୍ ଟ୍ରାଞ୍ଜାକ୍ସନ୍ କରିଛ ତାର ଫଟୋଟେ ଦିଅ ବୋଲି କହୁଛେ। ତ ଫୋନ୍ପେକେ ବେକ୍ ଆମା। ଆର୍ ଇନୁ ହୋମ୍ ପେଜ୍ରୁ ହିଷ୍ଟ୍ରିକେ ଯିମା। ତ ଯେନ୍ଟା ପଠେଇଛୁ ଟ୍ରାଞ୍ଜାକ୍ସନ୍ ସେଟା କ୍ଲିକ୍ କର୍ମା। ତାପରେ ଦେଖ, ଏଟା ଆସିଗଲା। ତ ଇଥର ସ୍କ୍ରିନସଟ୍ ଟେ ନେଇଯିମା। ତ ସ୍କ୍ରିନସଟ୍ ଟେ ନେଇ ସାରଲା ପରେ ବେକ୍ ଆମା। ଆର୍ ଇନ ଚଏସ୍, ତ ଇନ ଚଏସ୍ ଏ ଫାଇଲ୍ ବୋଲି ଅପସନ୍ ଟେ ଅଛେ, ଦେଖ। Please like, share and subscribe. Choice A file K click କର୍ମା। ତାପରେ ମିଡିଆ ପିକ୍ଚର ବୋଲି ଅପସନ୍ ଟେ ଅଛେ, ଦେଖ। ତ ଏଟାକେ କ୍ଲିକ୍ କର୍ମା। ତାପରେ ଫାର୍ଷ୍ଟ ରେ ତମର ସ୍କ୍ରିନସଟ୍ ପଲେଇ ଆଇବା, ଦେଖ। ତ ଫାର୍ଷ୍ଟ ଟା କ୍ଲିକ୍ କରିଦେମା। ତ ସ୍କ୍ରିନସଟ୍ ମୋର ଅପଲୋଡ ହେଇଗଲା। ତାପରେ ଇନ ସବମିଟ୍ ମାରିଦେମା। ଆର୍ ମୋର ଇନ ଦେଖ, ରିକ୍ୱେଷ୍ଟ ସବମିଟ୍ ସକ୍ସେସଫୁଲ ଲେଖଲା। ତ ମୋର ପଇସା ଫିରି ଆଇବା 7 ଦିନରୁ 8 ଦିନ ଭିତରେ। ତ ସବମିଟ୍ ମାରି ସାରଲା ପରେ ତମର ସବୁ ରେଡି ହେଇଗଲା। 7 ଦିନ ପରେ ତମର ପଇସା ରିଟର୍ନ ହେଇଯିବା। ଆଉ ଟେନସନ୍ ନେବାର୍ ନାଇଁନ। ଏଟା ଗଭର୍ନମେଣ୍ଟ ୱେବସାଇଟ୍ ଏ, ଯେତେ ବି ଡିଟେଲ୍ସ ଦେଲେ ବି କିଛି ଅସୁବିଧା ନାଇଁ ହୁଏ। ତ ଇନୁ ଦେଖ, 3 ଦିନ ପରେ ମୋର୍ ପଇସାଟା ପଲେଇ ଆଲା ରିଟର୍ନ, ତମରଟା ବି ରିଟର୍ନ ଆଇବା। ପ୍ରୋସେସ୍ କେ ପୁରା କର। ଜୟ ମା ସମଲେଇ। ଆର୍ ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଚ୍ୟାନେଲ୍ କେ ସବସ୍କ୍ରାଇବ୍ କରିଦିଅ। ଜୟ ମା ସମଲେଇ।